ଦେଖ। କେନ୍ କାଣା ପାଇଗଲା? ତ ସକାଲୁ ଝୁମା ଛାଣିସି। ହେଁ? ଏତେ ଥଣ୍ଡା ଅଛି। ହେଁ? କେନ୍ଦ୍ରି ପକା ଭାଉଁରେ, ଚକା ଚକା ଭାଉଁରି, ମାମୁଁ ଘର ଚାଉଁରି। ଓଇ, ଓଇ, ଇ ଦେଖ। କାଣା ପାଇଗଲୁ? ଇଏ ବେଟାରେ, ଟଲମଲ ଏ। ଖେଲ୍, ଖେଲ୍। ଖେଲ୍ ଏଟା। ନିହା ଉଠେ, କେହି ନିହା ଉଠନ୍। ସକାଳୁ ସକାଳୁ ତୁମେ ହାଜିର ହେଇଗଲ ନା, ଡରେଇ ଦେବ ଲୋକକେ କହ, କବାଟ ପିଟି ପିଟି। ଇଟାକେ ଝୁମା ଛାଣିସି କହ। ଇଟାକେ ବନେଇ କହେବ। ଉଠିସି, ଇଟାକେ ଉଠ, ଇଟାକେ ଉଠ। ବାବୁ, ଆଜିଟା କହିନ୍ ଲାଗଲା ନମ କରବାର୍ ଲାଗି। ଦେଖା ତ ଟିକେ, ପରା ପରା ହେଇଯାଇଛି। ମାଖସି। କୋଲଗେଟ୍ ମାଖସି। ଗାଲେ ମାଖସି। ଭିକ୍ ମାଗି। ଭିକ୍ ମାଗି। ଚକୋଲେଟ୍ ବାଲି। ଆଖ ଲୁମ୍ ଫେର୍। ଭିକ୍ ଦିଅ କହ। କହ। ଭିକ୍ ଦିଅ କହ। ଭିକ୍ ମୁଠେ ଦିଅ କହ। ଭିକ୍ ଦିଅ। ମୁଠି ମୁଠେ ଦିଅ କହ। ଏକଲା ନି ପାର। ମୁଇଁ ଦନ୍ତ ଦସଲି। ହଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛି ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁ। ଆଉ ଆଜ୍ ସକାଲୁ ବ୍ଲଗ୍ ବନାବା ଟାଇମ୍ ଥିବା, ସକାଲୁ ଗାଧି ପଲେଇ ଆଇନୁ, ଏଇଟା ରେଡି କରୁଛୁଁ। ତ ଏଇଟା ଆଜ୍ ଦିନ ହଉଛେ ଶନିବାର, ତ ଆଜ୍ 25 ତାରିଖେ। ତ ଆଜିର ଦିନ ବାପା ଛାଡ଼ିକିରି ପଲେଇଥିଲେ ଆମକେ, ମାନେ ବାପାର ବର୍ଷି ଏ ଆଜକା। ତ ପୂଜା ପାଠି କରବାର କଥା, ବାକି ହେନ୍ତା ଘରର ପ୍ରୋବ୍ଲେମ୍ ଲାଗି ଟିକେ କରି ନି ପାରଲୁ। ତ ବାହ୍ମଣ କହିଲେ, କିଛି ନି ହେ, ତୁମେ ତାଙ୍କର୍ ନାଁର ମାନେ ସବୁ ଟେକି ଦେବ, ଯେନ୍ଟା ବି ଦେବାର କଥା। ତ ଏଇଟା ଆମେ ସକାଲୁ ଗାଧି ପଲେଇ ଆଇନୁ, ଆଉ ତାହାମେ ବି ପଲେଇ ଯାଇଥିଲେ ନ ଆମର ନି ଗାଧୁଆ ଆଗରୁ। ତ ଏଇଟା ହରବର ତରବର ସବୁ ଯୁଗାଡ଼ କରୁଛୁ, ଚାଉଲ, ଶାଗ, ଫଲ ମୂଲ ଯେନ୍ଟା ବି ଦେବାର କଥା। ତ ଏଇଟା ପ୍ରିପାରେସନ୍ ଥି ଲାଗିଛୁ, ଆସି ଯାଇଥିଲେ ନ, ବାହାରେ ବସିଥିଲେ। ତ ଏଇଟା ହରବର ସବୁ କରୁଛୁ ଆଉ ତାହାକୁ ଟେକି ଦେମୁ। ତ ଚଲିଛେ କାମ। ଏଇଟା ମୋର୍ ବହେନ୍ ସକାଲୁ ପଲେଇ ଆଇଲା, ଫଲ ମୂଲ ତାମାନେ ଆନିଥିଲା। ଆଉ ଆଗରୁ ଆଇବାର କଥା, ବାକି ତାହାର ଡ୍ୟୁଟି ଲାଗି ଆସି ନି ପାରଲା। ଏଇଟା ତ ଆସିଗଲା ସକାଲୁ। ଦେଖାଲି ଆପଣମାନକେ, ତାପରେ ଗାଧି ପଲାନୁ, ତାପରେ ଏଇଟା ଆସିକିରି ଏଇଟା ରେଡି କରିଛୁ। ସବୁ ରେଡି କରି ଏଇଟା ବାପା ନେ ଦୀପ୍ ଗୁଟେ ଜଲା ହେଲା। ତାରପରେ ଦେଖୁନ୍ ଆପଣମାନେ ଆଗେ ଆଗେ। କାନକନିଆ ହେଇଛୁ ନା। ଛେ ଦେ ବାପା ନେ। ନମୋ ବ୍ରହ୍ମଣ୍ୟେ ଦେବାୟ ଗୋବ୍ରାହ୍ମଣ ହିତାୟ ଜଗଦ୍ଧିତାୟ କୃଷ୍ଣାୟ ଗୋବିନ୍ଦାୟ ନମୋ ନମଃ। ହୋମ୍ ପୂଜାପୂଜି କରାହେଇଥିଲେ, ମାନେ ସମସ୍ତେ ଆଇଥିଲେ ଝି ବେଟି, ଆଉ ଟିକେ ଲେଟ୍ ବି ଲାଗିଥିତା, ବାକି ହେତ୍କି ନି କରିପାରଲୁ ବେଲେ ହେଥିର୍ ଲାଗି ଇଟା ଆସିଥିଲେ, ଟେକି ଟୁକା ଦେଲୁ, ଇଟା ତାମାନେ ଏଖେନ୍ ପଲଉଛନ୍। ଆଉ ଇଟା ନୂଆ ଚଉକି ଏ, ସେ ଚଉକିରେ ବସେଇଥିଲୁ ବେଲେ ସେଟା ବି ତାଙ୍କୁ ଦେଇ ଦଉଛୁଁ। ତ ଇଟା ପଲାଲେ ଏଖେନ୍। ଭଲ୍ ନି ଲାଗୁଥିଲା, ଫିର୍ ବି କାଏଁ କରବେ, ରହିକେ ଲାଗ୍ସି ହେନ୍ତା। ରସି ଅଛି ତ? ହଁ ତ, କହୁଥିଲି। ରୁଟି ସରିଗଲା? ମୁଇଁ ତ ଏଇନୁ ଡ୍ରିଲ୍ ମାରଲି ବେଲେ ଉଡ଼ିଗଲାନି। କାଇଁ ଡ୍ରିଲ୍ ମାରୁଛୁ? କାହିଁ ଯାଉଛୁ? ଆରେ ଶୁଣ। ବାହ୍ମଣ ପଲାଲେ କି ଇଟା ଖାନା ପିନା ଚଲୁଛେ। ରନ୍ଧା ବଢ଼ା ନିହା କରୁ। 24 ଥର ଦଉଛି। କାଁ ତୁଇ ରାନ୍ଧବୁ? ଯା। ଆଜ୍ ବାପାକେ ବର୍ଷେ ହେଇଗଲା ପୁରା। ଭଲ୍ ନାଇଁ ଲାଗଲେ ବି କାଁ କରବ, ଯେନ୍ତା ହେଲେ ବି ତ ଖାଇ ପିଇ ଲାଗ୍ସି। ଆଜିର୍ ଦିନ ଛାଡ଼ିକି ଆମକେ ପଲେଇ ଯାଇଥିଲେ। ତ ହେଥିର୍ ଲାଗି ହେନ୍ତା କିଛି ନି କରି, ହୋମ୍ ହୁମା ଟିକେ କରି ଲାଗ୍ସି, ବାକି ହେନ୍ତା କେହି ନିନ ବେଲେ ଚଲବା, ବାହ୍ମଣ ଟେକି ଦେବ ବି କହେଲେ। ହେଥିର୍ ଲାଗି ଦୀପ ଜାଲିକି ତାଙ୍କରେ ଛିଏକି ବାହ୍ମଣ ଆସିଥିଲେ ଟେକିଦେଲୁ। ଯେନ ତୁମର ଇଚ୍ଛା ଟେକିଦେବ କହିଲେ ବେଲେ ହେଟା ଟେକିଦେଲୁ, ତାମାନେ ପଲାଲେ, ଏଇଟା ଖାନା ପିନା କରୁଛୁ। ନୂଆ ରଖବାର୍ ଲାଗି ପଡେ, ଷ୍ଟୋରି ଦେଲେ। ହେଥିର୍ ଲାଗି ମୋର୍ ବହେନ୍ ବି ଆସ୍ଲା ଏଟା, ସକାଲନୁ ପଲେଇ ଆଇଲା। ସେ ତ ବିଜି ଅଛନ୍ ବା, କାଁ କାଁ ବୁତା କାମ ଥି ତାହାକର୍। ସେଟାକେ ଦେଖ, ଫାଡ଼ି ଫୁଡ଼ା ପକା। ନି ଖୁଲୁ କେ? ଖାଇକି ତ ଦେ। ହେନେ ତୋର ଚେଞ୍ଜ କରି ଆବୁ ଯା। ଆଉ ସେନୁ ଖେଲ। ତୁମକେ ସବୁଟା କରବି। ତୁମେ ଆଇଛ ବେଲେ। ମାର ବି ପାଇବୁ ମନୁ। ହଁ। ପଢବା, ଏ କିଛି ନି ଲେଖଲା ପଡ଼ି। ଭୁଲି ଯାଇଛେ, ଏତ୍କି ପାଠ କରାବାର ମୋର୍ କାଁ ଫାଇଦା? ଆଉ ଆଜିରଟା ସବୁ 20 ମାର୍କ ଛାଡ଼ି ଦେଇଛେ ପୁରି। ନା ବୋ। ଭୁକୁଆ ବେଟା ଖାବ। ଇଟାକେ ପାଠ ପୁଠି ନି ପଢେ, ଛେଲ୍ ଚରାବାଇ। କାଣା ଭୁଲ କରୁଛୁ କହିଦିବ। କାଣା କାଣା ଭୁଲ କରୁଛୁ କହ। ଇଟା ଦେଖ। ବାର୍ଡସ୍ ନେମ୍ ନି ଲେଖି, ଫେଷ୍ଟିଭାଲ ନାଁ ନି ଲେଖି, ଟୁ ଫେଷ୍ଟିଭାଲ ନାଁ। ପିକକ୍, ପ୍ୟାରଟ୍, ପଏଣ୍ଟ କରିଥିଲି ପରେ ହେତ୍କି ନାଟିଥିଲି। ପିକକ୍, ପ୍ୟାରଟ୍। ତୋର ମା, ତୋର ବାପା, ନେ। ନା, ମୁଁ ତ ବନ୍ଦ କରିଥିବୁ। ବନ୍ଦ। ମୁହଁ ବୋଲେ କାଟ ହବା ଏଇଟା। ଯା। ଇଟା କାହାର? ମୋର୍ ଭାଗ କିରେ? ତୋର ଭାଗେ। ଏ ପେଟ୍ ନି ଭଲ୍ ଲାଗା। ଖାନା ଫିର୍ ଖାଇବା। ମୁଢ଼ି। ନା। ଚୁଲା ଯାଇକିରି ପଖାଳ ଖାଇବା ନିହାତି। ନା। ଦେଖ, ମୁଡ୍ ଦୁଖାବା ରେ ତୁ। ମୁଡ୍ ଦୁଖାବା। ହେନ୍ତା ତ ରାନ୍ଧୁଛନ୍ ଡେଲି। ଆଜ୍ ଟିକେ ଟାଇମ୍ ହେଇଗଲା। ଆଜି କାଁ ପାତଲ୍ ହେଲେ ପୁଡ଼େଇ ଦିଅ ତ, ପାତଲ୍ ବାଇଗଣ ଫ୍ରାଏ। ପଖାଳ ଖାଇଦେମା। ମୁଇଁ ତ ଖାଇସି, ମୋର୍ ଆଦତ। ପଖାଳ ଆଲୁ ଚିପା ଖାଇସି। ଏଖେନ୍ ତ ସବୁ କହେବା। ପିନ୍ଧେଇ କହେବା, ଉଢ଼େଇ କହେବା। ପାଇଛୁ କହ, ସ୍କାଏ କଲର୍ ନେ। ହଇ ଯେ ଦେ, ପିନ୍ଧ। ସ୍କାଏ। ସେ ଶୁଖବା କେ ପିନ୍ଧି ପକାବୁ ହେଲା। ସେ ଶୁଖବା କେ ପିନ୍ଧି ପକାବୁ। ହେଲେ କଞ୍ଚାଟା ପିନ୍ଧିକି ଥିବୁ ନ, ନି ବନବା। ହେଁ, କାଁ କହୁଛୁ? ଏ କଞ୍ଚା ସରସରଟା ପିନ୍ଧିକି ଥିବୁ। ଉଲ୍ଟିଆ ଅଛି। କିଏ କହିଲା? ମତେ ଭୋକ ଭାବୁଲୁ, ଏଇଟା କାଁ? 11-12 ବଜେ କଥା। ଘରେ ଗାଧି ପକାବା। ଆମେ ସବେ ଗାଧି ପକାଲୁନ। ତୁମେ ପିନ୍ଧି ଯା ତ, ମୋର ଆଇବା ଦେଖୁନ ନି ଗାଧି ଥି ତ। କାଁ ହେଲା ଯେ ନି ଗାଧି? କାଁ ହେଲା ଯେ ନି ଗାଧି? ଗାଧି ନି ପକେଇଛି ତ। ନି ଗାଧି ତ। କାଁ ହେଲା? କେନ୍ ଖୁସି? ବସ୍। ମୋର ଗୀତା ମା ସଙ୍ଗେ ମୁଇଁ ଗାଧି ଥି। ଏ ବାବୁ। ତୋର ସଙ୍ଗେ ଗାଧୁଆ ବୁଲବା ଖାଇବା। ତୋର ସଙ୍ଗେ ଲଟକି ଥା ବଢିଆ ଥି। ଲଟକି ଥି, କ୍ୟାରମ ବୋର୍ଡ ଆଣି ଦେଇଛେ। କ୍ୟାରମ ବୋର୍ଡ ଆଣି ଦେଇଛି, ଲଟକି ଥିବା ଆସି। ଆଉ କୋନଟା କେତେ ଅଛି? କିଛି ନ, କ୍ୟାରମ ବୋର୍ଡ କେନ୍ ଅଛି? ହେଟା କାଣେ? ଦେଖିଥିଲୁ କେବେ କ୍ୟାରମ ବୋର୍ଡ? ହେଟା କିଛି ଜାଣବୁ ତୁଇ? ହେଁ? ଦେଖିଥିଲୁ କାଁ କହ? ଦେଖିଥିଲୁ ତ ଜାଣବା ରେ। ନା। ବଡ଼ଟା କହୁଛି। ହଇ। ତୁଇ ଆଗେ ବଡ଼, ତୋର ସାଇଜ୍ କେ ବଡ଼ କରି ପକା, ତାପରେ କ୍ୟାରମ ବୋର୍ଡ ସାଇଜ୍ ଟା ବଡ଼ ହେବା, ବୁଝିଲୁ? ନିଜର ସାଇଜ୍ କେ ଦେଖ, ତୋର ସାଇଜ୍ ଇ ସାଇଜ୍ ଟା ଠିକ୍ ସୁଟ୍ କରୁଛି। ଛୋଟ ଟା ଦିଟା। ହେଟା ଲାଗି ତ ଛୋଟ। ସେ ଭାବୁଥିଲା ବଡ଼ଟା ଥିବା। ମୁଇଁ ବଡ଼ଟା ଅଛି, ଆଉ କହୁଛେ ମୁଇଁ ଯେ। ନି, ହେଟା ଏଇ ସୁନା ନୁହିଲେ ହେତେ ଦୂର। ଏତେ ଦିନ ବୁଇ କାଁ ପାରବୁ? ଏଖେନୁ କାଁ ଘିନବୁ ଟିକେ ବଡ଼ ହେଲେ। ଆଉ ଇନ ତ ଶିଖି ଆଗେ, ତାହେଲେ ଯିବୁ ମଇଦାନ କେ। ଦେଖ ତ ବୁଆ। ନିହା ଶିଖେ ଜାନେ ନିହା। ତୁଇ ଏଡ଼େଟା ଅଛୁ, ତୁଇ ଆପାଚି ଚଢ଼ା ବି କହୁଛୁ ହେବା ବୋ। କାଁ ଭଲିଆ କଥାବାର୍ତ୍ତା କହୁଛୁ ତୁଇ? ମୁଇଁ ଯେଡ଼େଟା ଅଛେ, ହେଡ଼େଟା କ୍ୟାରମ ବୋର୍ଡ। ଇନ ମାରି ଦେଖ, ପାରୁଛୁ କି ଦେଖସି ହେ। କେନ୍ତା ମାରସନ୍ ଜାନ, ଖେଲ କେ ଆଗେ ଶିଖ। ତାରପରେ। ମାର ତ ଦେଖ। ମାର ତ। ହେତକି ସଜା। ଦେ ଲ ଦେ। ଖେଲବ। ରେ ମୁଇଁ ହେନୁ କେନ୍ତା ହେବା ଟିକେ ଥାଉନି ପାଇବା ଟିକେ ର। ହେନୁ କୁଏନ୍ କେତେ ମାକୁଛୁ। ଇନ କେନ୍ତା ହେଟା ତ ମୁଇଁ ବି ଜାନି କେନ୍ତା। ଇନ ତ ଆସି। ମୁଇଁ ନି ହେବା। ଖେଲବ। କେନ୍ତା ଯିବି? ତୁଇ ଖାଲି ସଜାବାର ଲାଗି ପଡଲା ଯେ। ଆଉ ତୁମେ ଆରା ମୋବାଇଲ ସଜାବାର ଲାଗି ପଡ। ନା ବଡ଼ା କିଏ କରବା? ତୁଇ ଖେଲ ବୁଆ, ଖେଲ। ଖେଲ, ଖେଲ। ଦେଖବି ମୁଇଁ ଟିକେ କେନ୍ତା ଜାନୁଛୁ କି ନାଇଁ। ଏଇ ତ କେନ୍ତା ନି ହେବାର, ସେଭ୍ ନି ହେବାର ତୋର ମୋବାଇଲ। ଶାବାସ୍। ଏ ମାରୁଛି ଯେ କାହିଁ ଦୂର ପଲେଇ ଯାଉଛି। ଚଲ୍ ତ ନାଇଁ, ପଛେ କା ଦିପହରେ ବନେଇ ଗୋ। କାଏଲ୍ ତ ଶାଗ୍ ରାନ୍ଧି ଦେଇଥିଲୁ ଆଉ ବରି। ଆଜ୍ ବି ପଖାଲ୍, ଖରା ମାସ୍ ତ ଲେଖେ ଲାଗଲାନ। ପଖାଲ୍ ଆଉ କାଁ ତ ରାନ୍ଧମୁ ଯେ ନିହା ଭାବୁନ। ଭିଡିଓରେ କଣ୍ଟିନ୍ୟୁ ରହତ୍, ଦେଖିବେ ଆଗେ ଆଗେ କାଁ ରାନ୍ଧବାର୍। ହଁ, ଯଉଛେଁ। ବୋଇଲେ କାଁ ରାନ୍ଧମା, ବସେଇ ଦେମା। ଆଜ୍ ଗ୍ୟାସ୍ ଥି ରାନ୍ଧମୁ ବାବା। କେ ଜାନିଛେ ରାନ୍ଧି, କିଏ ପଚରା କାଁ ଆଜ୍। ଖାଇ ଦେସ୍ ତ ନାଇଁ। ସବୁ ମୁନୁ ମୁନୁ କାଟି ଦଉଛୁ ତ? ହଁ। ବାଛି ବାଛି କାଟି ଦେ। ଓ, ତୁଇ ଖାଲି କ୍ୟାରମ କେ ଧରିକି ବସିଥା। କେନେ ବସିଛି ଦେଖ, ଲଟକି କରି ତୋର୍ ପାଖେ। ନିକି, କଣ କରୁଛ? ଘରେ ହେଲେ ବି ବିଜି। ଦିଦି, ସେଇଟା ଶୁଣ, ସେଟା ତାକୁ କହିଦିଅ, ମତେ ଫୋନ କରିକି। ଚାଉଲ୍ ଲଗା ହେଇଗଲାନ, ଆଜକା ଗ୍ୟାସରେ ରନ୍ଧା ବଢା ହଉଛି। ସମସ୍ତେ ଗାଧି ପକେଇଛୁଁ, ଭଲ୍ ବି ନାଇଁ ଲାଗ୍ବାର୍ ବୋଇଲେ ହେଥିଲାଗି ଗ୍ୟାସରେ ରାନ୍ଧି ପକଉଛୁଁ। ଚୁହ୍ଲାରେ ତ ସକାଳୁ ରାନ୍ଧିଲେ ଠିକ୍ ଲାଗ୍ସି, ଗାଧି ବୁଡ଼ି ଦେଲେ ଟିକେ ଅଲସୁଆ ଲାଗିସି। ବୁଝିଲ? ହେଲେ କାଁ ହେଇଛେ, ଢେଣା ମୁଣା ହେଇଯାଇଛେ। Hello friends, good morning. କାଁ କରୁଛ? ଖାଇଲ ନା ନିହା? ଏ କାଁ କହିଲେ କାଁ? ବ୍ଲଗିଂ ଷ୍ଟାର୍ଟ କରିଦେଲେ। ଦିଦା ବୁଢ଼ା ମା। ଫେର୍ ଲଟକି ବସି କେନ୍ତା କରବା? ଏ ବା, ଏ ବା, ଏ ବା। ହଟ ଇରାକେ କହ। ଗୋଟେ ଗୋଟେ କାଁ କରୁଛ? ଏ ନିକି ମା, ଗୋଟେ ଗୋଟେ କାଟା ଲେନା, ତାକୁ କାଁ କରତି ରେ ତୁମକେ? ଏ ବା ଗୋ, ଏ ବା ଗୋ। ନିକି ମା, ଗୋଟେ ଗୋଟେ କାଟା ଦେ। ମଜା ଆସୁଛେ ନା ରେ। ଦେଖ ତ ଜାଲ୍ ଲାଗଲା ବାକି। ମଜା ଆସବେ ବକଉଛନ୍ ମତେ, ରନ୍ଧନି ବନେଇ ଦେଇଛନ୍। ଛୋଟ ଛୋଟ ଆଲୁ ଭଜା ଥି ମସଲା ଟିକେ ଦେଇଦଉଁ। ପଚି ଯାଇଛେ ଯେ। ପଖାଲ୍ ହେଇଗଲାନ। ମସଲା ଟିକେ ଦେଇଦେମି। ଦେଖା। ଏନ୍ତା ଦେଖାସନ୍। ଉପର୍ କର୍। ଉପର୍ କର୍। ସାବୁନ୍ କେ ଉପର୍ ଏନ୍ତା ଦେଖା। ଗାଧ୍, ଗାଧ୍, ଗାଧ୍। ଏ ବାଗୋ। ଜଲଦି ଗାଧି କରି ଆଇବୁ ହେଲା। ଦେଖ ତ ପତର୍ କେ କାଇଁ ଗୁଣା କରିଦେଇଛୁ। ଖାଇବ କାଁ? ପଛେ କାଁ ହେବା ତ ମ୍ୟାଗି। ଏ ଦେଖ, ଚଲ, ତୁମେ ଲୁକ, ଜମି ଗଲୁଛେ। ବାଗୋ। ତୁମେ ଯା ଲୁକ, ମୁଇଁ ଗଲି। କାହିଁ? ଲୁକବୁ ଯାତେ। ଲୁକବା। ଲୁକବା। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ମ୍ୟାଗି ବନା ହେବା। ଓ, ପକେଟ୍ ପକେଟ୍ ଫାଲି ଫାଲି ରଖିଛୁ ଗୋ। ପୁରା ତୋର୍ ଥି। ଦିଦି ପିସିଲେ ନି ଖାଇମୁ। ମୁଇଁ ଦିଟା ମତେ ଦେବେ। ଖାଇବା। ତୁଇ ଖାଇଦେ ବୋଇଲେ ବାପି। ନି ଖା। ମୁଇଁ ଦିଟା ମତେ ଦେଇଦେବି। ବୁଆ ଗୋ। ଦୁଇଟା, ଏ ମା, ଦୁଇଟା ଢୁକି। ଚଲୋ। ଏନ୍ତି ବାଗୋ କେଡ଼େ କରେଇ ବନେଇଛୁ। ଯେତ୍କି ଲୋକକେ ହେତ୍କି ବୁତା। ତ ଇଟା ଟାଇମ୍ ହଉଥିଲା 3:30 କେତେ ହଉଥିଲା। ଇଟା ମ୍ୟାଗି ବନା ହଉଛେ। ଆଉ ବାବୁ ସିଆଡ଼େ ଖେଲୁଛନ୍, ମୋର୍ ଭାଇ ଏଟା କପଡ଼ା ଲତା ଗୁଛଉଥିଲା, ମୁଇଁ ଭିଡିଓ ଥି ଲାଗି ପଡ଼ିଛେ। ସବୁଥି କିନ୍ଦରି କିନ୍ଦରି ଖାଲି ମୁଇଁ ଭିଡିଓ କରୁଥିଲି। ଭଲ୍ ଲାଗ୍ସି। ସବ୍। ଦେଖ। ଦେଖ, hello. Hello, hi. Good afternoon. Good afternoon. କାଣା ଖାଉଛ ବୋଲ? କାଣା ଖାଉଛ ବୋଲ? କାଣା ଖାଉଛ କୁହ। ଦେଖ, ମୋର ଲେଖେ ଖାଇଛ, ଆଉ ପଳଲାନ ଦେଖ। ମା ବେଟା, ପାନି ଖାଇବ। ଗାଡ଼ି ଟିକେ କେତେ ଟଙ୍କା ନେଲା ଗୋ ବନାଲଟା? ହାଏ, ହ୍ୟାଲୋ। ହେଁ? ଦିଅରେ, ସବୁ ଖାଇଦେଲ କାଁ? ହଁ, ତୁଇ କାଁ କରୁଛୁ? ତୋତେ ଖୁଆଇଦେମା। ବିଷ ଟିକେ ଖାଇଛୁ। ମୁଢ଼ି। ମର୍ଚି ଜଲ୍ଲା। ହାତେ ଖାଲି। କହ। ଆଉ ନିକିମା ବାଇକ୍ ଯିବେ ମୋର୍ ବାବା ସାଙ୍ଗେ, ଆଉ ଆମେ କୁଆଗୋ, କାହିଁ ଯିବ? ଗାଁ। କେନ୍ ଗାଁ? ଦୁରୁବଗା। ଦେଖୁଛୁ। ଆଉ ସ୍ପିଡ ବାଇକ୍, ସ୍ପିଡ ବାଇକ୍ ଏଇଟା ପୁରା ମୁଇଁ ହିରୋ ଲେଖେ ଯିବି। ହିରୋ ସିଟ୍‌ରେ ବସିବି, ଆଉ ଏନ୍ତା ଧରିବି, ଚଲାବି। ଶିଖି ଗଲି ନା ମୁଇଁ। ସତେ? ଦେଖ ତ, ସମ୍ଭାଲ। ଜାନଲୁ କି ସିଷ୍ଟମ ଗାଡ଼ିର? ହଁ? ଶୁଣୁ, କେନ୍ କହ। ଜୋରେ ଜୋର ଶିଖି ହବ। ଶିଖା ହଉଛି। ଓକେ। ଏଇ ଆଗରୁ ଶିଖିଛେ ବୋଲେ କାହିଁ ନି ପାରବା? ମୁଇଁ ତ ଗାଏ ବି ନି ଚଲା। ନା, ଚଲଲା ତ ଏଇଟା ଗାଡ଼ି, ଏଇଟା ଚଲଲା ଏଇଟା ଗାଡ଼ି। ଏଥର ଦେଖି ନା ଟିକେ, ହାଁ? ଟିକେ ଗୋଡ଼ଟା ଛୋଟ ଛୋଟ ଅଛି ନା? ଗୋଟେ ଗାଁ ବଲଦ ପଲେଇ ଯାଉଛେ ଯେ। କେନ୍ତା? ଏ ସେଟା କେତେ ଗୋଲ ନେ ରହିଛି। ଏ ବାବୁ! ଯା ରେ, ଏନିକି ଯା, ଶିଖେଇଦେବା ଯା। ତୁଇ ତ ଶିଖି ପକାବି କହୁଥିଲୁ ପୁରା। ଇଦି ଭୁଇ। ଆଉ ତୁଇ ବି। ମହା ମୁସ୍କିଲ ହେଇଗଲା ଏଇଟା। ହଁ, ଅନ୍ ଅଛେ, ଅନ୍ ଅଛେ। ଏନିକି, ହେନି ପଲେଇ ଯିବୁ ନା ସିଧା। ଏଟାକେ ମୋଡ଼ବ ନି, ଏଟା କାଟେ ନି ମୋଡ଼ବ ଖାଲି, ହେଲା। ହେଦି ପଲାବା ହେ ତ। ଇବ, ଇବ। ହେଁ? ସବୁଟା ସରିଛି। ଛାଣିଦେବେ। ମତେ ନ ଡର ଲାଗି ଯାଉଛି। ମା, ନିକି ବି ଶିଖି ପକାଲା। ମୁଇଁ ଖାଲି ପଚରି। ଇବ, ଇବ, ଇବ। ବା, ବା, ବା। ର ରେ। ଇଟା ଆସିଛୁଁ ଫିଲ୍ଡକେ ସ୍କୁଟି ଶିଖବାର୍ ଲାଗି। ଦୁଇ ଜଣ ତ ଶିଖି ପକାଲେ, ଖାଲି ମୁଇଁ ନ ଟିକେ ନି ପାରୁଥିଲି। ଆଉ ଏଖେନ୍ ଆଉ ଟିକେ ଆଗରୁ ଦେଖିଲେ ଆପଣମାନେ, ପୁରା ଦୁଇ ଜଣ ମରିଥିତୁନ। ତ ଆଜିର୍ ବ୍ଲଗ୍‌ଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକିରି ବତାବେ। ଭଲ୍ ଲାଗଲେ ଲାଇକ୍ କରବାର୍ ଲାଗି ନି ଭୁଲବେ। ଆଉ ପ୍ଲିଜ୍ ଫ୍ୟାମିଲି ଫ୍ରେଣ୍ଡକେ ସେୟାର କରିଦେବେ, ସବସ୍କ୍ରାଇବ୍ କଲେ ବି ନି ଭୁଲବେ। ତ ରହୁଛେଁ, ନେକ୍ସଟ ବ୍ଲଗ୍‌ରେ ଦେଖା ହେମା। ଆଉ ଏଟା ମୋର୍ ସ୍କୁଟି ଶିଖା ଚଲିଛେ। ବାଏ ବାଏ।